ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ଫିର୍ ଗୁଟେ ମୋର୍ ଭିଡ଼ିଓକେ। ତ ସାଙ୍ଗମାନେ, ମୋର୍ ସାଙ୍ଗେ ଥାଉନ୍, ସପୋର୍ଟ କରୁଥାଉନ୍। ଆପଣଙ୍କର ସପୋର୍ଟ ନିହାତି ଦରକାର ଆଉ ଆପଣମାନଙ୍କର ଭଲ ପାଇବା ନିହାତି ଦରକାର। ଆଉ ଯେନ୍ ଥଣ୍ଡା ହଉଛେ ଯେ ନାଇଁ କହନ, ପୁରା ଏତେ ଥଣ୍ଡା। ଆଉ ଇହାଦେ ଟାଇମ୍ ହେଇଗଲାନ ପୁରା 6:30। ଆଉ ମୋର୍ ଗଧାବୁଡ଼ା ସବୁ ଶୋଇଲାନ। ଦେଖୁନ୍ ତ କୁହୁଡ଼ି କେତେଟି ହେଇଛେ, କୁହୁଡ଼ି ଯେ ଏତେ କୁହୁଡ଼ି ହେଇଛେ ଯେ ନାଇଁ କହନ। ହେଲେ ବି ଆମର୍ ସାନ ବାବୁକେ ଉଠବାକେ ପଡ଼ବା। ଆଉ ସେ ଉଠିକିରି ରେଡ଼ି ହେଇ ସାଇଲାନ, ଆଉ ଖାଲି ଖାଏବା। ଦେଖୁନ୍, ତାର୍ ବେଗ୍ ଫେଗ୍ ନେଇ ସାଇଲାନ। ତ ଇଟା ମୁଇଁ ବନେଇ ଆସ୍‌ନି ଚକିଲ୍, ଅଟାର ଚକିଲ୍ ଆଜି ବନାମି। ତ ସେ ଖାଏବା ବି ଆଉ ଆମେ ନିଜେ ଖାଏବାର୍ ଲାଗି ବି। ଆଉ ସକାଲୁ ତ ମୁଇଁ ଜଲ୍ଦି ଉଠିକିରି ଗାଧେଇ ଗୁଧା ଦେଲେ ବାବୁକେ ବଟାମି। ଆଉ ଯେନ୍ ଦିନ ଟିକେ ଥଣ୍ଡା ଲାଗ୍‌ବା ବେଶୀ ବଏଲେ ବି କିନି ହେନ୍ତା ନାଇଁ ବି ଉଠେ, ନାଇଁ ବି ଗାଧେନ୍, ଲେଟ୍‌ରେ ଟିକେ ଗାଧେଇ ଦେସି। ତ ଇଟା କେନ୍ତା କରୁଛେଁ ମୁଇଁ କି ଚିନି ବାଲା ଚକିଲ୍ କରୁଛେଁ ଆଜି। ଇଟାକେ ଖାଏବାର୍ ଲାଗି ମନ୍ ଲାଗ୍‌ଲା, ଇ ଅଟା ଚକିଲ୍‌କେ। ତ ଆଜି ତ ଦିନ୍, କେନ୍ ଦିନ୍ ଇଟା? ସୋମବାର ଦିନ୍ ଏ। ଆଉ ଟାଇମ୍ ତ କହେଲି ମୁଇଁ, 6:30 ହେଇଥିଲା। ମୋର୍ ଭିଡ଼ିଓ ଷ୍ଟାର୍ଟ କଲା ବେଲେ 6:30 ହେଇଥିଲା, ଇହାଦେ ଲେଟ୍ ହେଲାନ। ତ ଭିଡ଼ିଓ ଲାଷ୍ଟ ତକ୍ ଦେଖୁଥିବେ ସାଙ୍ଗମାନେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ତ ଆମର୍ ଟିଫିନ୍ ବି ରେଡ଼ି ହେଇଗଲା, ତ ମୁଇଁ ଚାହା ଆଉ ଚକିଲ୍ ଇଟା ବାଢ଼ଲି। ଆଉ ଭିଡ଼ିଓ ମୁଇଁ ନାଇଁ ବନେଇନ, ଡାଇରେକ୍ଟ ଭିଡ଼ିଓ ଇଟା ବେଲାକିନା ବନେଇଛେଁ। ଇଟା ଦେଖୁନ୍, ବନ୍ଧାକୋବିର୍ ନାଡ଼ ଇଟା, ଆଉ ବନ୍ଧାକୋବିର ନାଡ଼, ଫୁଲକୋବି ଯେନ୍ ନାଇଁ ଥିସି କେଁ, ସେଥିର୍ ନାଡ଼ ହେଟା ମୁଇଁ ରଖିଥିନି। ତ ଫୁଲକୋବି ତ ରନ୍ଧା ମୋର୍ ସରଲାନ। ଆଉ ମୁଇଁ ଭାବସିଁ କେନ୍ସି ଜିନିଷ୍ ବି ଫିକ୍‌ନିଆ ନାଇଁ ଜିନିଷ୍ ନୁହେଁ ସିଆ। ମତେ ଫିକ୍‌ବାର୍ ଲାଗି କେନ୍ସି ଜିନିଷ୍ ଭଲ୍ ନାଇଁ ଲାଗେ, ନୂଆ ନୂଆ ରେସିପି ବନାବାର୍ ଲାଗି କିନି ମତେ ବହୁତ୍‌ଟେ ଭଲ୍ ଲାଗ୍‌ସି। ଆଉ କେନ୍ସି ଜିନିଷ୍ ଫିକ୍‌ବାର୍ ଜିନିଷ୍ ନୁହେଁସି, ରାନ୍ଧି ଜାନ୍‌ବାର୍ କଥା, ଖାଇ ଜାନ୍‌ବାର୍ କଥା ଖାଲି। ଆଉ ସବୁ ଜିନିଷ୍ ଯଦି ରାନ୍ଧି ଜାନ୍‌ବ, ସବୁ ପୁରା ଟେଷ୍ଟ ଲାଗ୍‌ସି। ଚାଲୁନ୍ ଏଟା ମୁଇଁ କେନ୍ତାକେ ରାନ୍ଧସି ଆପଣମାନଙ୍କର୍ ସାଙ୍ଗେ ସେୟାର କର୍‌ମି। ଆଉ ହେଟାକେ ଚୁନ୍ ଚୁନ୍ କରି ମୁଇଁ କାଟିଦେଲି ଆର୍ ପାନିରେ କିନି ସିଝେଇଦେମି। ସେ ନାଡ଼କେ ଦେଇଦେଲି, ତାପରେ ଆଲୁ ଆଉ ବାଇଗନ୍‌କେ ଦେଇଦେଲି, ପୁରା ଭଲ୍ କରି ସିଝବାର୍ କଥା। ଆଉ ମୁଇଁ ଢାକନ୍ ଦେଇ ଦଉଛେଁ ଏଥିରେ, ଆଉ ପୁରା ସିଝେଇ ଦଉଛେଁ ଭଲ୍ କରି, ପୁରା ସିଝିଥିବାର୍ କଥା। ତାପରେ ମୁଇଁ ଏଟା ମସଲା ଲାଗି ଯାଉଛେଁ। ଆଉ ଏଟା ଦେଖୁନ୍, ପୁରା ସିଝିଗଲା ଭଲ୍ କରି, ଅଲଗା ଗୁଟେ ଜାଗାରେ କାଢ଼ିକି ରଖିଦେମି। ତାପରେ ଏଥିରେ ମସଲା ମୁଇଁ କଷମି। ତ ମସଲାରେ ମୁଇଁ କାଣା କାଣା ନେଇଛେ ବୋଲେ ସୁର୍ସୁ, ମିର୍ଚା, ଜିରା, ଲେସୁନ୍ ଆଉ ମୁଗଫଲିକେ ବାଟିଛେ, ଏକା ସାଙ୍ଗେ ସବୁକେ ମୁଇଁ ବାଟି ଦେଇଛେ। ତ ମୁଗଫଲି ମୋର୍ ପାଖେ ଥିଲା ତ ମୁଗଫଲି ଦେଇଛେ, ନାହେଲେ ବେସନ୍ କି ଚାଉଲ୍ ଗୁଣ୍ଡା ଟିକେ ଦେଲେ ବି କିନି ବଢ଼ିଆ ଲାଗ୍‌ସି। ଚାଉଲ୍ ଗୁଣ୍ଡା ଦେଇଥିବ ବୋଲେ ତ ଆହୁରି ପୁରା ଟେଷ୍ଟ ତିନ୍ ଗୁଣ୍ ପୁରା ଲାଗ୍‌ସି। ବାକି ମୁଇଁ ମୁଗଫଲି ଥିଲା ମୋର୍ ପାଖେ ଯେହେତୁ କିନି ମୁଇଁ ମୁଗଫଲିକେ ଦେଇ ଦେଇଛେଁ, ବାଟି ଦେଇଛେଁ ବଲୁନ୍। ମସଲା, ଜିରା, ମୁଗଫଲି, ଲେସୁନ୍, ହଲ୍ଦି ସବୁ ଏକି ସାଙ୍ଗେ କି ମାନେ ବାଟି ଦେଇଛେଁ। ତ ଅଲଗା ଗୁଟେ ଜାଗାରେ କାଢ଼ିକରି ନା ଏଥିରେ ମୁଇଁ ତେଲ୍ ଗରମ୍ କରିକିରି, ସରି, କଢ଼େଇ ଗରମ୍ କରିକିରି ତେଲ୍ ଦଉଛେଁ। ତାପରେ ମୋର୍ ବହୁତ୍‌ଟେ ଟେଷ୍ଟ ଲାଗ୍‌ସି। ଆପଣମାନେ ଯଦି କିଏ ରାନ୍ଧିକିରି ଖାଇଛନ୍ ତ ଭଲ୍ କଥା, ଯଦି ନାଇଁ ରାନ୍ଧିଥିବେ ବୋଲେ ଇ ପ୍ରୋସେସ୍‌ରେ ରାନ୍ଧବେ, ଦେଖୁନ୍, ବହୁତ ଟେଷ୍ଟ ଲାଗ୍‌ସି ପୁରା। ଗରମ୍ ଗରମ୍ ଯଦି ଖାଉଥିବେ ବୋଲେ ଇଟା ରୁଟିରେ ବି ଖାଇ ହେସି, ଭାତ୍‌ରେ ବି ଖାଇ ହେସି, ବହୁତ୍‌ଟେ ଟେଷ୍ଟ ଲାଗ୍‌ସି। ତ ମୁଇଁ ତେଲ୍ ଦେଇଦେନି, ଫୁଟନ୍ ଦେଇଦେନି, ତାପରେ ଦେମି ଏଥିରେ ମୁଇଁ ପିଆଜ୍। ଆଉ ଇଟା ଦେଖୁନ୍, ଫୁଲକୁବି ବି ତରକାରୀ ହେବା, ଏଥିରେ ଶାଗ୍ ବି ହେବା, ଏଥିରେ ନାଡ଼ ବି ହେବା, ସବୁ ହେବା, କେନ୍ସି ଜିନିଷ୍ ଫିକା ନାଇଁ ଯା। ଅଧା ଲୋକ୍ ଭାବସନ୍ କି ହଁ, ଇଟା କାଁ କର୍ମୁ, ଫିକି ଦଉଁ, ବାକି ମୁଇଁ ହେନ୍ତା ନାଇଁ କରେ। ସବୁ ଥର କିନି ରଖିଥିସି, ଫୁଲକୁବି ରାନ୍ଧତେ ଗଲେ କିନି ରଖିଦେଇଥିବ ବୋଇଲେ ଭଲ୍ ଲାଗ୍‌ସି। ତ ତେଲ୍ ସୋର୍ଷ ଦେଇକରି ମୋର୍ ପିଆଜ୍ ଦେଇଦେନି। ପିଆଜ୍ ଦେଇ ଦିଆ ସର୍ଲା ପରେ କିନି ଏଥିରେ ପାତଲ୍‌ଘଣ୍ଟା ଆଗ୍‌ରୁ ଦେଇଦେମି। ଆର୍ ହେଟା ମାନେ ସିଝାଲା ବେଲେ ପାତଲ୍‌ଘଣ୍ଟା ଦେଇଦେଲେ କିନି ସିଝି ଯାଇଥିସି, ବାକି ପାତଲ୍‌ଘଣ୍ଟା ମୁଇଁ ନାଇଁ ଦେଇନ। ତାପରେ ଦେମି ଏଥିରେ ମୁଇଁ, ପିଆଜ୍ ହେଇ ସାର୍ଲା ପରେ ପାତଲ୍‌ଘଣ୍ଟା। ଆଗ୍‌ରୁ ପାତଲ୍‌ଘଣ୍ଟାକେ ଦେଇକରି ଯଦି ଭାଜ୍‌ବ ବୋଇଲେ ବିଲ୍‌ସି, ନାହେଲେ ଟିକେ ନାଇଁ ବିଲି ପାରେ କିନି, ତ ହେଥିର୍ଲାଗି କାଟି କାଟିକରି ପାତଲ୍‌ଘଣ୍ଟାକେ ଦେଇ ଦଉଛେଁ। ଆମେ ଦେଖୁନ୍, ଯେନ୍ ଜିନିଷ୍ ବି ହଉ କିନି, ଅଦରକାରୀ ନାଇଁ ଭାବବାର୍ କଥା। କପଡ଼ା ଲତା ବି ଯେନ୍ ଫଟା ଫୁଟି ଜିନ୍ସ ପ୍ୟାଣ୍ଟ ମାନେ, ହେଥିରେ ବି ଗୋଡ଼ ପୋଛା ପୁଛି କେନ୍ତା ଭଲ୍ ବନେଇ ହେସି କିନି, ମୁଇଁ ତ ବନାସି ହେନ୍ତା। ଆଉ ଇଟା ତ ଶୀତ୍ ମାସ୍ ହଉଛେ, ଯେନ୍ କଧରା ଲାଗୁଛେ ଯେ ନାଇଁ କହନ, ଟାଇମ୍ ବି ଜଲ୍ଦି ଜଲ୍ଦି ପଲେଇ ଯାଉଛେ। ସକାଲୁ ଉଠବା ଆଉ ଟିଫିନ୍ ପତର୍ ବନଉନ୍ ବନଉନ୍, ଭାତ୍ ତୁନ୍ ରାନ୍ଧୁନ୍ ରାନ୍ଧୁନ୍ ପୁରା 2-2:30 ହେଇଯାଉଛେ। ଫିର୍ ଖରାରେ ଟିକେ ବସ, ଆର୍ ଫିର୍ ଘର୍ ଦୁଆର୍ ଖୁରିକିନା ଏସ୍ ତେସ୍ କରୁନ୍ କରୁନ୍ କିନି ଫିର୍ ହେଇଯାଉଛି ଲେଟ୍। ତ ହେଥିର୍ ଲାଗି ଇହାଦେ ଇଟା ଶୀତ୍ ମାସେ, ଖରା ମାସେ ମୁଇଁ ଇଆଡ଼ୁ ସିଆଡ଼ୁ ଜିନିଷ୍ ପତର୍ ଯେନ୍ଟା ବନାବାର୍ କଥା ବନାସି। ଶୀତ୍ ମାସେ ବିଲକୁଲ୍ ବି ମୋର୍ କାମ୍ ନାଇଁ ଉସରି, ଟାଇମ୍ ଜଲ୍ଦି ଜଲ୍ଦି ପଲେଇ ଯାଉଛି। ତ ପାତଲ୍ଘଣ୍ଟା ସିଝି ସାରିଲା ପରେ ଦେଖୁନ୍, ମସଲା ଯେନ୍ ବାଟିଥିନି, ତାକେ ମୁଇଁ ଦେଇ ଦେଇଛେଁ ଏକା ସାଙ୍ଗେ ମିକ୍ସ କରି। ତ ସବ୍ ବାଟିଛେଁ ବୋଲି କହୁଥିନି ଆପଣମାନଙ୍କୁ ମୁଇଁ। ତ ହେନ୍ତା ଶୀତ୍ ମାସର୍ କଥା ଏ, ଜଲ୍ଦି ଜଲ୍ଦି ପୁରା ଟାଇମ୍ ପଲେଇ ଯାସି, ମେକଅପ୍ କରି ହୁଏ ନାଇଁ କି କାମ୍ ଉସରି ନାଇଁ। ଆଉ ରାତିରେ ବେଲେ ଜଲ୍ଦି ବେଲ୍ ବୁଡ଼ବା, ଶୁଇ ତ କେତେବେଲେ ନିଦ୍ ଛାଡ଼େ ନାଇଁ, ସେତେବେଲେ ସକାଲ୍ ପାଏ ନାଇଁ। ଆଉ ଯେତେବେଲେ ଉଠବାର୍ ଅଭ୍ୟାସ୍ ସେତେବେଲେ ତ ବାଧ୍ୟ ଉଠବ, 4, 4:30 କି ନିଦ୍ ଭାଙ୍ଗବା, ପଡ଼ିଥିବ, ଆର୍ କାଁ କରବ ଥଣ୍ଡାରେ ଉଠିକରି ହେଲେ। ତ ମସଲା ବି ରେଡ଼ି ହେଇଗଲା। ମସଲା ରେଡ଼ି ହେଇ ସାରିଲା ପରେ ମୁଇଁ ପାତଲ୍ଘଣ୍ଟାକେ ପୁରା ବିଲେଇ ଦଉଛେଁ। ଫୁଟ୍ ଫୁଟ୍ ହେଲେ ଭଲ୍ ନାଇଁ ହୁଏ, ଯେନ୍ ତୁନ୍ ବି ହଉ, ପାତଲ୍ଘଣ୍ଟା ଯଦି ଫୁଟ୍ ଫୁଟ୍ ହେବା ଭଲ୍ ନାଇଁ ଲାଗେ। ଅଧା ଲୋକ୍ ଗ୍ରାଇଣ୍ଡର୍ କରିଦେସନ୍ ପାତଲ୍ଘଣ୍ଟାକେ ଯେ ମୁଇଁ ନାଇଁ କରେ, ମତେ ଭଲ୍ ନାଇଁ ଲାଗେ। ଆଉ ଭାତ୍, ଦାଏଲ୍ ଆଉ ମୂଲା ଶାଗ୍ ମୁଇଁ ରାନ୍ଧିଛେଁ, ସେଟା ହେଇ ସାରିଲାନ। ଇଟା ପଛେ ମୁଇଁ ରାନ୍ଧୁଛେଁ ସୁସ୍ତା। ତ ମସଲା ହେଇ ସାରିଲା ପରେ ସେଟାକେ ମୁଇଁ ରଖିଦେମି। ଆଉ ଇଆଡ଼େ ସିଆଡ଼େ ଟିକେ ଉଲଟ୍ ପାଲଟ୍ କରିଦେଇ ସାରିଲା ପରେ ଏଥିରେ ନୁନ୍ ଦେମି। ଆଉ ସିଝାଲା ବେଲେକେ ଟିକେ ଆଗର୍ ନୁନ୍ ଦେଇଥିସି। ନୁନ୍ ଟିକେ ଦେଇକି ଯେନ୍ ଜିନିଷ୍ ବି ହଉ ସିଝାବ ବୋଇଲେ ଭଲ୍ ଲାଗ୍ସି। ସିଝାଲା ବେଲେ ମୁଇଁ ଟିକେ ବାଗେ ଦେଇଥିନି, ଫିର୍ ବି ଇହାଦେ ସ୍ୱାଦ୍ ଅନୁସାରେ ଦେଇଦେମି। ଯେତେ ଜାନବ ଯେ ଯେତେ ନୁନ୍ ଖାଏସନ୍, କି ବେଶୀ ଖାଏସି କି କମ୍ ଖାଏସି, ନିଜର୍ ହିସାବରେ ନୁନ୍ ଦେଇ ଦେଉଛେଁ। ତାପରେ ଏଥିରେ ଟିକେ ପାଏନ୍ ଦେଇଦେମି ଆଉ ଢାକନ୍ ଦେଇଦେମି, ଫିର୍ ଟିକେ ଶୁଖବା, ସିଝବା। ଆଉ ଝୋଲ୍ ନାଇଁ କି ଶୁଖା ନି, ଲତଲତିଆ ହେଲେ ଭଲ୍ ଲାଗ୍ସି। ପାନି ଟିକେ ଏଥି ଦେଖୁନ୍ ଢାଲି ଦଉଛେଁ ଆଉ ଢାକନ୍ ଦେଇକରି ସିଝେଇ ଦଉଛେଁ। ଆଜିର ରେସିପିଟା କେନ୍ତା ଲାଗଲା ଯେ ମତେ ନିଶ୍ଚିତ ଭାବେ ମୋର୍ କମେଣ୍ଟ ସେକ୍ସନରେ କମେଣ୍ଟ କରବେ ଆଉ ବତାବେ। ଆଉ କେନ୍ ମାନେ ଯଦି ନାଇଁ ରାନ୍ଧୁଥିବେ, ଫିକି ଦଉଥିବେ ବୋଇଲେ ରାନ୍ଧବେ, ଦେଖିବେ, ବଢ଼ିଆ ଲାଗ୍ସି ଟେଷ୍ଟ ଯେନ୍ତା ପୁରା। ତ ଏଇଟା ମୁଇଁ ପାନି ଦେଇକରି ଢାକନ୍ ଦେମି ଇହାଦେ। ଆଉ ଫେର୍ ମିଲୁଛେଁ ମୁଇଁ ଆପଣମାନଙ୍କର୍ ସାଙ୍ଗେ। ସିଝାବାର୍ ଲାଗି ଛାଡ଼ି ଦଉଛେଁ ଆଉ ଟିକେ ମୁଇଁ ଯାଉଛେଁ। ତ ସିଝି ସାରିଲା ବି, ତରକାରୀ ବି ଆମର୍ ରେଡ଼ି ହେଇଗଲା। ଦେଖୁନ୍, ବେଶୀ ଝୋଲ୍ ନାଇଁ କରି କି ବେଶୀ ଶୁଖା ନାଇଁ କରି, ମସ୍ତ ଦିଶୁଛେ କଲର୍, ଟେଷ୍ଟ ବି ହେନ୍ତା ପୁରା ନମ୍ବର ୱାନ୍ ସ୍ୱାଦିଷ୍ଟ ଲାଗ୍ସି। ପାତଲ୍ଘଣ୍ଟା ବି ବିଲିଛେ, ବାଇଗନ୍ ମିଶି ଯାଇଛେ, ଆଲୁ ମିଶି ଯାଇଛେ, ସବୁ ପୁରା ମୋର୍ ପରଫେକ୍ଟ ହେଇଛେ। ଦେଖୁନ୍ ତ ମୋର୍ ତରକାରୀ। ଆଉ ମୁଇଁ ଭିଡ଼ିଓ ନାଇଁ କରିନ, ଡାଇରେକ୍ଟ ନ ଏଇଟା 4:30 କିନ କରିଛେଁ ଭିଡ଼ିଓ, ଆର୍ ମୁଇଁ ଛାତ୍ ଉପରକେ ପଲେଇ ଆସିଛେଁ। ଆଉ ଆଜିର ଭିଡ଼ିଓ କେନ୍ତା ଲାଗଲା ମତେ ନିଶ୍ଚିତ ଭାବେ କହେବେ, ଆଉ କମେଣ୍ଟ ଗୁଟେ କରବେ, ଆଉ ସପୋର୍ଟ କରବେ, ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ସେୟାର କରବେ। ଆଉ ଏଇଟା ହଉଛେ ଆମର୍ ଉପରର ଭିଉ। ମୁଇଁ କପଡ଼ା ଯେନ୍ ଶୁଖେଇଛେଁ ସକାଲୁ କାଚଲାଟା, ସବୁ ଏଇଟା ମୁଇଁ ଓହ୍ଲିକି ନେମି ଆଉ ଖରାରେ ଟିକେ ବସ୍ମି। ଆଉ ଏଇଟା ଆମର୍ ଦେଖୁନ୍, ଚାର୍ ପାଞ୍ଚଟା ଛାତ୍ ପୁରା ଲାଗି ଯାଇଛି। ଆର୍ ଆମର୍ ଉପରର୍ ଭିଉ ଟିକେ ଦେଖାମି। ଧାନ୍ ମାନେ କାଟିଦେଲେନ କିନି ସବୁ, ତ ଖେତ୍ ମାନେ ଖଲା ମାନେ ପୁରା ମେଲା ହେଇଗଲାନ। ଆଜିର ଭିଡ଼ିଓ ହେତ୍କି ରହେଲି, ଫେର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ମୁଇଁ କପଡ଼ା ଲତା ଓହ୍ଲେଇକରି ଘରକିନ ପଲାସିନ।